ଖାଲି ସାଙ୍ଗ ମାନେ ଯୁହାର ଜୟ ମା ସୁନ୍ଦରୀ ଜୟ କୌଶଲ ଆଶା ତୁମେ ସବୁ ଭଲ ଦିଦି ଆମେ ବଢ଼ିଆ ଅଛୁ ଆଉ ମା ଘରେ ତ ଆସିଛନ୍ ଏଇଟା ବୁଲିବ ପାନ ବର୍ଷା ବହୁତ ଏହା ଦେଖା ଏଇଟା ଚାଲୁ ହେଇଗଲାନ ଆଉ ନାସ୍ତା ପାଣି ଆମର ସବୁ ସରିଗଲା ରନ୍ଧାବଢ଼ା ବି ଅଧା ସରିଗଲାନ ଆଉ ଏହା ଦେଖା ଏଇଟା ମା ବନଉଛନ୍ ବୁତା ପରୁ ହେ ମାକେ ଏହା ଦେଖା ଏଇଟା ତ ଭେଣୀ ଆଉ ଭେଣୀ କାଁ ବନା ମହି ପାନ୍ଥି ହଁ ମହି ପାନ୍ଥି ଏଇଟା ଭେଣୀକେ ବନାବେ ବାକି ମୁଇଁ କେବେ ନିହେ ବନା ଚାଲ ସେଟା ଖାଇଛେ ଖାଲି ମୁଇଁ ପିଲେ କହୁଛେ କେନ୍ତା ବନାସନ୍ ଟିକେ ବତ ମା ବୋଲଛେ ହେଲେ ମା ଏଇଟା ତାପନେ ଏଇଟା ରାନ୍ଧୁଛନ୍ ଆଉ ଭେଣୀକି ଏଇଟା ସଫଲୁଛନ୍ ଦେଖ ଆଉ ମସଲା ଟିକେ ବାଟମି ଏହା ଦେଖା ଜିରା ଲେସୁନ ମିର୍ଚା ଏଇଟା ଟିକେ ବାଟମି ଆଉ କେନ୍ତା ପ୍ରକାର ରାନ୍ଧିବେ ଆଜି ମା ମହି ସାଙ୍ଗେ ଭେଣୀକେ ଯେ ଦେଖମା ଆଉ ଖଟା ବାଲା ସେଟା ତୁନ୍ ହେବା ଯେନ୍ ମାନେ ଖଟା ଖାଇସନ୍ କିନି ସେମାନଙ୍କର ଲାଗି ତୁନ୍ଟା ବହୁତ ବଢ଼ିଆ ହେବା ଆପଣମାନେ ନିଶ୍ଚୟ ବନାବେ ତ ଚାଲ ମସଲା ଟିକେ ବାଟେ ତ ଏଇଟା ଦେଖୁନ ଭେଣୀକେ କିନି ସନ୍ଥଲୁ ସନାହା ଦେଖା ଏଇଟା ସନ୍ଥଲି ସାରିଲା ପରେ ଫିର୍ ବନା ହେବା ମାନେ ଯେନ୍ ଆମେ କେଲଟା ଯେନ୍ ଘିଟା ନା ବନାଲୁ କେ ସେ ଘିର ଯେନ୍ ପ୍ୟାନ୍ଟା ବାହାରି ଥିଲା ଯେ ମହି ପ୍ୟାନ୍ ତ ସେ ମହି ପ୍ୟାନ୍ ଥିଲା ଯେଟା ତୁନ୍ଟା ବନା ହେଉଛି ଲେଖା ବି ବନାସନ୍ ନେଇକି ମହି ଦେଇ ପ୍ୟାନ୍ ଦେଇକି ତେଲ ଥି ସୁରୁଷଟା ଦେଇଦେଲେ ମା ଆଉ ମସଲା ଯେତେବେଲେ ଦିଆ ହେସି କିନି ଛିଟକିସି ତ ଉପରେ ସବୁ ତେଲଟା ଯାଇକରି ଲଟକି ଆସି ବୋଲେ ହେଟା ଉତରେଇ ଦେଇଥିଲେ ଉତରେଇକରି ମସଲାକେ ଦେଲେ ଆଉ ତାପରେ ଫେର୍ ବସେଇଛନ୍ ଏଇଟା କରେଇକି ତାପରେ ଦେଖୁନ୍ ଏଇଟା ପାତଲ ଘଟା ଦେଇ ଦେଉଛନ୍ ଆଉ ଟିକେ ହେଇସାରିଲା ପରେ ଫେର୍ ଏଥି ହଲଦି ଟିକେ ଖାଲି ଦେବେ କଲର୍ ତ ଲାଗେନି ତାପରେ ନୁନ୍ ଦେଖୁନ୍ ଏଇଟା ଯେତେ ଲାଗବାର କଥା ନୁନ୍ ଦେଇ ଦେଉଛନ୍ ଆଉ ମେରସିଂହା ପତରକେ କିନି ଦେବାରଟା ମା ଭୁଲେଇ ଯାଇଥିଲେ ତେଲ ସାଙ୍ଗେ ଯେନ୍ ଦିଆ ହେସି ତ ସେଟା ଛିଟକିସି ବି ବହୁତ ଟିକେ ତେଲ ସାଙ୍ଗେ ଦେଇଦେଲେ ଆଉ ମସଲା ଥି ଦେଲେ କି ଉଇଲ୍ ସାଙ୍ଗେ ଭାଜିଲା ବେଲେ ଦେଲେ କିନି ଠିକ୍ ଥିସି ତ ଦେଖୁନ୍ ଏଇଟା ଧୋଇ ଧୁଆ କରି ଆଣିଛେ ଆଉ ପାନ୍ ଥିବା ବେଲେ ତେଲ ଥି ଦେଇଲେ ପୁରା ଯେନ୍ ରୁଷ ଛିଟିସି ଯେ ନା କ'ଣ ସେଥିଲାଗି ଏଇଟା ମସଲା ସାଙ୍ଗେ ଦିଆହେଉଛି ମେରସିଂହା ପତରକେ କହରଟା ବହୁତ ବଢ଼ିଆ ଲାଗ୍ସି ମାନେ ଲେଥାରେ ବି ଦିଆ ହେସି ମାନେ ଖଟା ଜିନିଷରେ ହିଁ ଦିଆ ହେସି କହ ଏଇଟା ଭଲ ଲାଗ୍ସି ତାପରେ ଦେଖୁନ୍ ଏଇଟା ବେସନ୍ ଟିକେ ଯେନ୍ଟାକି ମହି ପାନ୍ରେ କିନି ହେ ବେସନ୍କେ ମୁଇଁ ଗୁଲି ଦେଉଛେ କାହିଁ ବେଲେ ଯେତେବେଲେ ମହି ପାନ୍ ଦିଆ ହେବା କିନି ସେଟା ଟିକେ ବହଲ୍ ହେବା କହ ତ ଆମର ଯେନ୍ ଭେଣୀ ଓ ମହିର ତୁନ୍ଟା ବନା ହେଉଛେ ଟିକେ ବହଲ୍ ହେବା ସେ ଝୋଲଟା ସେଥିର୍ଲାଗି ଏଇଟା ବେସନ୍ ଟିକେ ଦେଇକରି ମୁଇଁ ମହି ପାନ୍ରେ ଗୁଲି ଦେଉଛେ ସେକୁଦି ମସଲାଟା ହେଟା ରେଡ଼ି ହେଇଥିଲାନ ତ ମା ଗୁଲି କରି ଦେଇ ବୋଇଲି ଏଇଟା ତ ଦେଖୁନ ହେଖା ମହି ପାନ୍କେ ଦେଇ ଦେଉଛେ ଫେର୍ ତାପରେ ସେତେ ଭେଣୀକେ ଦିଆ ହେବା ବହୁତ ସହଜେ ତ ମୁଇଁ କେବେ ନା ବନେଇଥିମି ଏଇଟା କହ ତ ବାକି ୟୁଟ୍ୟୁବ୍ ମାଙ୍କେ ତ ବତଉଛି ହେଲେ ବି ନା ବନଉଥିମି କେବେ ବି ତ ମାଆକେ ପଚାରିଲି ବୋଲେ ମା କହିଲେ ଦିଏ ତମେ ବନେଇ ଦେସି ବୋଇଲି ହେଟା ବନାଲି ଆଉ କାମ ବତାରେ ମା ବିଲକୁଲ ବି ନା ହଧରନ୍ ଆଉ ଏକଦମ୍ ପୁରା ଜଲ୍ଦି ଜଲ୍ଦି କାମ କରିଦେସନ୍
हमें मैंने ना सकूँ हेत की हरबर हरबर उसे सब काम के है के फटाफट कर देसन माँ तो देख भेणी दे कर यहाँ देखा ढापी दौसन टी फुटवा तपे हेला रेडी ए भिजिगलु है अटकी थी भले तुम ना भिजिगलु क्या हुआ मम्मी जो भागे बिहार मम्मी का मम्मी बिहार अनन्या वाह देखा रे क्या गिफ्ट मिला है ए जो सब फ्रेंड का बर्थडे था बर्थडे है जो मेरे को नहीं मिला इसको मिला है हां तो से राखी वाला मिला का ये चॉकलेट मिले इधर के बर्थडे वाला ना मिले हां तो दीदी खाई थी ना खाना हां भेड़ी कुंटा भात रंधा बड़ा सब सरी जाता ना यहाँ जेन छुआ मर टीफिन आने गिना प्लेट मान या सब धोई धुआ दौचे तार फेरी खाना खाए बापा आ छुआ मैंने हेस्टा ही इसलिए से मैंने जितकी अधा बचे एनथेसन स्कूल नु जदि बचे थे बेले कह सेटा के खाए कहीं खुआ सारा जा बाकी कथा सुनसन ना तो नाचे सुन से खाए ना तो आउ किसी अच्छे क्या दिए सीटा खाएमी कहबी जनता आए कि खाबाटा मागबे तपर ये देख भात बाढ़ू थी ये मुई आ दाल बनई थी आ गोटे तरकारी बन थी मुई झुनका बेगन माखन एटा सब मेसईकर तरकारी बनाई थी आउ भेणी मही तुन आपड़ इतक बनालू इटा जाऊे दे मैंने बापा बसी थी सागे आओ खाई खुआ देमी तर दुकान जमी कहले दुकान ना जाए थे नहीं मैंने स्कूल गले कि नहीं कर आसन तपर जाएसन दुकान आउ हर बड़ी जदि रहा दुकान के जी बार तो सी जाएसन मुई नहीं कर आसे एंता आसी तो ये देख उल दौली उल काट खाएमी कहली बोल किए उल काटी थी तो सांग मैंने यहाँ देखा ये मुई रातिर आठ बजबा ये मुझे भिड बनाऊसे माँ घरे जाइन देखी जन्माष्टमी देखी छः बजे न गले न कह जनता संगे पहुँची थे मंदिर के एंता पैन वर्षा आरंभ हो गला तो पैन वर्षा लगे बोल करते घाय कह बर्षुचे छाड़ूचे छाड़ूचे तो देखी देवे तो बुलू थे पैन बर्षे तो बुली ना पार ना तो कैन अटकबारे पड़ा था तो जाइन देखी आज हुए यहाँ आज रोचे पाँच तारीख हाँ दुईटा गौरीशंकर मंदिर अवश्या मंदिर ना झाँके लगसी जिन जन्माष्टमी बेल के देखार लगे लुकर फिड़ झाँके ये पूरा रायगढ़ रे मैंने आम विश्व प्रसिद्ध धनुजात्रा जिनता बरगढ़ रे हेन्ता जन्माष्टमी लगे आम छत्तीसगढ़ रायगढ़ जिनटा सब जन्मा लगे पैसन जन्माष्टमी रायगढ़ हेसी कर तो केते केते दूर लोग आसन देखे सांग मैंने बाकी ये भिडटा टी लेट आसवा आज भिडर में ही कहीदे टी लेट लेट आसवा इथर मोर भिड मैंने आगे तीन चार दिन है ना ब्लॉग वीडियो भी ना देवार कि खाली शॉर्ट वीडियो मैंने दौचे तो वहाँ देखा मुई रानुसे तरकारी झुलेर आलू तरकारी बनाऊे माँ खाएसन राति रुटी रुटी बनामी आउ झुलेर तरकारी बनाऊे पातल खटा खटा करसी जे सब बेले के पातल खटा खटा हेल्ला खाऊ माँ टे कम खाएसन खटा डॉक्टर मना कर खटा खावार लगे तो फिर लगे झूले बनाऊे तो आपको टी देखासी भिडटा एटा देख यहाँ देटा मसला मसली देकर झुनका आलू के लदीचे ढाबीड बागे जाइली जिनटा आपके देखुचे फुटबा तार मीट मसला टे देमी
ତାପରେ ରାତି ଓ ଭିଡ଼ିଓ ନା ବନେଇନ ସାଙ୍ଗମାନେ ଏଇଟା ସିଧା ସକାଳୁ ଟିକେ ଭିଡ଼ିଓଟା ବନାଲି ମୁଇଁ ଆଉ ଏଇଟା ନାସ୍ତା ବନାଉଥିଲି ଯେନ୍ଟା ଆମର ଦେଶୀ ନାସ୍ତା ଚକେଲ ପିଠା ତ ବାପା ଘର କିନି ସବୁଦିନେ ପିଠା ହିଁ ଖାଇସନ୍ ପତ୍ରପୋଡ଼ା ପିଠା ଯେନ୍ଟା ଆପଣମାନଙ୍କୁ ମୁଁ ଦେଖେଇଥିଲି ଆମର ଦିବ୍ୟା ବନାସି ତ ସେ ପିଠା ବନାସି ନାଇଁ ତ କେବେ ଚକେଲ ବନାସି ତ ସବୁଦିନେ ଚକେଲ ପିଠା ହିଁ ଖାଇସନ୍ ସକାଳୁ ତ ଏଇଟା ବନାଉଥିଲି ମୁଁ ଏଇଟା ଚକେଲ ପିଠା ଆଉ ଚଟନି ଯିଏ ଯେମିତି ଖାଇବେ କହତ କିଏ ଚଟନି ଥି କିଏ ଚାହା ଥି ଏନ୍ତା ଖାଇସୁଁ ତ ଏଇଟା ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରେ ବୋଲି ଭାବିଲି ତ ଏଇତାର ଆଉ କିଛିଟା ଭିଡ଼ିଓ ଯେନ୍ଟା ମୁଇଁ ଦୁସରା ଭିଡ଼ିଓରେ ଆପଣମାନଙ୍କୁ ଦେଖାମି ଆଉ ଗୋଟେ ଭିଡ଼ିଓ ଯେତେବେଳେ ମୁଇଁ ଆଡ଼୍ କରମି ତ ମୁଁ ତା ଭିଡ଼ିଓ ଦେଖିବା ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ରଖୁଛେ ସାଙ୍ଗମାନେ ଜୁହାର ଜୟ ମାସମ୍ ଲାଗି।